ହାଏ ସାଙ୍ଗମାନେ, ମୁଇଁ ଆପଣଙ୍କର ସିଆରପି ଦିଦି। ସ୍ୱାଗତ କରୁଛେଁ ଫେର୍ ନୂଆ ଭିଡିଓକେ। ଆସୁନ୍, ଆଜ୍ ଜାନମା, ଗୁଟେ ନୂଆ ମେସେଜ ଦେବି, ଯେନ୍ଟା କି ଇମ୍ପୋର୍ଟାଣ୍ଟ ସବୁ CSS ମାନଙ୍କର ଲାଗି। ଆସୁନ୍, ସେ ମେସେଜଟା କାଣା ଏ ଜାନମା। ଥମ୍ବନେଲ୍ ନ ତ ନିହାତି ଜାଣି ଦେଇଥିବେ ନ ଯେ ସେ ମେସେଜଟା କାଣା, ତଥାପି ଆସୁନ୍ ଜାନମା। ମୋର୍ ଚ୍ୟାନେଲ୍ ସହିତ ଯଦି ପ୍ରଥମ କରି ଯୁଡ଼ି ହେଇଛନ୍, ତାହେଲେ ସବସ୍କ୍ରାଇବ୍ କରିଦେବେ, ଅଲ୍ ନୋଟିଫିକେସନ୍ ଦବାବେ, ଏନ୍ତା ନୂଆ ନୂଆର ନୋଟିଫିକେସନ୍ ସବୁ ପାଇବେ। ଆସୁନ୍ ତାହେଲେ ଜାନମା। କିଛି ଦିନ ଆଗରୁ ମୁଇଁ 4 ତାରିଖ BDP training ଲାଗି ଭୁବନେଶ୍ୱର ଯାଇଥିଲି। ସେଠି ଅଲଗା ଡିଷ୍ଟ୍ରିକ୍ଟର ବି CRPCM ମାନେ ଆସିଥିଲେ, ଯେନ୍ଟା କି ଦୁଇଟା କଲର୍ର ୟୁନିଫର୍ମ ପିନ୍ଧିକିରି ଆସିଥିଲେ। ଗୁଟେ ଥିଲା ୟେଲୋ ଆଉ ସପ୍ଟାପର ଧଡ଼ି, ଆଉ ଗୁଟେ ଥିଲା ଅରେଞ୍ଜ କଲର୍ ସପ୍ଟାପର ଧଡ଼ି, ଯେନ୍ଟା କି ଦୁଇଟା ଥିଲା। ସେ ଭିତରୁ ଗୁଟେ ଅଚଲ। ସମସ୍ତେ କଥାବାର୍ତ୍ତା ଲାଗୁଥିଲେ, କିନ୍ତୁ ଆମର୍ ଟ୍ରେନିଂ ପିରିୟଡ଼ ନେ ସେ ପ୍ରୋବ୍ଲେମଟା ନାଇଁ, ଯେନ୍ଟା କି କିଛି ଦିନ ଆଗରୁ ସେ କିଛିଟା CRPCM ଭଉଣୀ କାପାସିଟି ବିଲ୍ଡିଂ ଟ୍ରେନିଂ ଲାଗି ସେ ଭୁବନେଶ୍ୱର ଯାଇଥିଲେ। ସେଠି ଫଟୋ ସୁଟ୍ର ବ୍ୟବସ୍ଥା ଥିଲା, ଯେନ୍ଟା କି ସମସ୍ତଙ୍କର ଫଟୋ ସୁଟ୍ ହେଲା। CRPCM ମାନଙ୍କର ଯେତେବେଲେ ଆସଲା, ଦୁଇଟା କଲର୍ର ୟୁନିଫର୍ମ ସେ ଦେଖାଦେଲା। ସେଠି ଫଟୋ ସୁଟ୍ କରବାର୍ ନେ ପ୍ରୋବ୍ଲେମ୍ ହେଲା, ଆଉ ସେ ସ୍ଥଗିତ କରି ଦିଆହେଲା ସେ ଫଟୋ ସୁଟ୍ଟା। କେନ୍ଟା ଅରିଜିନାଲ୍ ଆଉ କେନ୍ଟି ଡୁପ୍ଲିକେଟ୍, ସମସ୍ତଙ୍କର ମନ୍ ନେ ଗୁଟେ ଦ୍ୱିଧା ଆସଲା, ସମସ୍ତେ ଡାଉଟ୍ ନେ ପଡ଼ଲେ। ହେଲେ ଆମର୍ ବା କାଏଁ ଦୋଷ୍? ଯେତେବେଲେ CRPCM ର ୟୁନିଫର୍ମ ଦିଆହେଲା, ସେଥି ଟଙ୍କା ଦିଆହେଲା, ସମସ୍ତେ ସେଟା ନାପସନ୍ଦ କରୁଥିଲେ। ଆଉ କିଣବାର୍ ଲାଗି ସମସ୍ତଙ୍କର ପସନ୍ଦ ନାଇଁ ହେଉଥିଲା, ଯେନ୍ଟା କି ସମସ୍ତେ ସେଟା ବାଉନୁଥିଲେ, ଆମର ସାଧାରଣ ଭାଷାନେ କହେମା ବେଲେ ସେଟା ବାଉନୁଥିଲେ। ଆଉ ତାରପରେ ଗୁଟେ ଏନ୍ତେ ମେସେଜଟେ ଆସଲା ଯେ ଅଫିସିଆଲି ଯେନ୍ ମାନେ ନ୍ୟୁ ୟୁନିଫର୍ମ ପିନ୍ଧିକିରି ନାଇଁ ଆସବେ, ସେମାନେ CSS ର ମାନ୍ୟତା ନାଇଁ ପାଇବେ, ନାଇଁ ପାନ୍ କହିକିରି ଏନ୍ତି ଗୁଟେ ପ୍ରୋଗ୍ରାମଟେ ଥିଲା। ସେଠି ସମସ୍ତେ ହେଠୁ ହରବର ତରବର ଯେନ୍ଟା ବି ମିଲଲା, ସେ ଯାଇକିରି ଦୁକାନନୁ କିଣି ଆସଲେ। ସେତ୍କି ବେଲେ ପ୍ରାୟତଃ ଦୁକାନେ ଆମର୍ ପଟେ ୟେଲୋ କଲର୍ରଟା ସଫିସିଏଣ୍ଟ ମିଲୁଥିଲା, ଆଉ ସେ ୟୁନିଫର୍ମ ନେ ଲେଖା ହେଇଥିଲା CRPCM, for only CRPCM କହିକିରି। ସେଟା ସମସ୍ତେ ନେଇକିରି ଆସଲେ। ତାରପରେ କିଛି ଦିନ ଗଲା, ବିଭିନ୍ନ ଟ୍ରେନିଂ, ମିଟିଂ ଏନ୍ତା ମାନକେ ତ ଜନା ପଡ଼ସି। ଭୁବନେଶ୍ୱର ଗଲା ପରେ ସେଠି ତ ଜନା ପଡ଼ଲା ଯେ ଦୁଇଟା କଲର୍ କେନ୍ଟା ଅରିଜିନାଲ୍, କେନ୍ଟା ଡୁପ୍ଲିକେଟ୍, ସମସ୍ତଙ୍କର ମନେ। ଏଛେନ୍ କିନ୍ତୁ ଜନା ପଡୁଛେ ଯେ ଯେନ୍ଟା ୟେଲୋ କଲର୍ ଅଛେ, ସେଟାକ ଟିକେ ଆମର୍ ନାଇଁ ଚଲେ, ଯେନ୍ଟା କି ଦେଖି ପାରୁଥିବେ, ସେ ୟେଲୋ କଲର୍ଟା ନାଇଁ ଚଲେ। ଯେନ୍ଟା କି ଅରେଞ୍ଜ ଅଛେ, ଯେନ୍ଟା ଦେଖି ପାରୁଥିବେ, ସେ ଅରେଞ୍ଜ କଲର୍ଟା ଚଲବା। ତାରପରେ ଦେଖି ପାରୁଥିବେ ତ ମୁଇଁ ଗୁଟେ, ମତେ ଭଲ୍ ଲାଗ୍ସି ସମ୍ବଲପୁରୀ ଶାଢ଼ୀର ଟିକେ ମୋଟା ପିନ୍ଧବାର୍ ଲାଗି, ସେଥିର୍ ଲାଗି ମୁଇଁ ଏଇଟା ସମ୍ବଲପୁରୀର ଗୁଟେ କିଣି ଦେଇଥିଲି। କାରଣ କାଣା, ଆମର୍ ଅଙ୍ଗନବାଡ଼ି ଦିଦି ମାନେ ଦେଖି ପାରୁଥିବେ, ତାଙ୍କର୍ ଖାଲି ବଡିଟା ମେରୁନ୍ କଲର୍ ଥିବା, ଆଉ ତାରପରେ ତାଙ୍କର୍ ବର୍ଡର ନେ ବିଭିନ୍ନ ପ୍ରକାର, କାହାର ଦେଉଲି ଥିବା, କାହାର ୟେଲୋ ଥିବା, କାହାର ଏନ୍ତା ବିଭିନ୍ନ ପ୍ରକାର, କିଏ ବ୍ରାସୋ ଟାଇପ୍ର, ଏନ୍ତା ଅଲଗା ଅଲଗା ପିନ୍ଧୁଛନ୍। ସେଇଟା ଭାବିକିରି ମୁଇଁ ଏଇଟା ଗୋଟେ କିଣି ଦେଇଥିଲି। ଏଇଟା ବି ନାଇଁ ଚଲେ, କିନ୍ତୁ ୟେଲୋଟା ବି ନାଇଁ ଚଲେ। କେନ୍ଟା ଚଲବା? ଯେନ୍ଟା କି ଅରେଞ୍ଜ କଲର୍ ଟିକେ ଦେଖାଯାଉଛି, ସେଇଟା ଚଲବା ବୋଲିକିରି ଏଛେନ୍ ସ୍ପଷ୍ଟ ହେଇକିରି ଜନା ପଡଲାନ। ସେଥିର୍ଲାଗି ଆପଣମାନକେ ମୋର୍ ଗୁଟେ ଏଇଟା ମେସେଜ ଦେବାର୍ ମାନେ, ଯେନ୍ ମାନେ କିଣି ଦେଇଛନ୍ ତ ଭଲ୍ କଥା ଅରେଞ୍ଜ କଲର୍, ଆଉ ଯେନ୍ ମାନେ ୟେଲୋ କଲର୍ କିଣିଛନ୍, ନେକ୍ସଟ ଯେତେବେଲେ କିଣବେ ସେତେବେଲେ ଅରେଞ୍ଜ କଲର୍ କିଣବାର୍ ଲାଗି ଚେଷ୍ଟା କରବେ, ଯେନ୍ଟା କି ଅଲଗା ନାଇଁ ଚଲେ ଏଠି, ଖାଲି ଅରେଞ୍ଜ କଲର୍। କାହାରି ପ୍ରୋବ୍ଲେମ୍ ନାଇଁ ଆସି। ଆମର୍ MBK ମାନକର୍ ଗୁଟେ କଲର୍ର ବଜାରକେ ଆସଲା, ତାରପରେ କୃଷି ମିତ୍ର ମାନକର୍ ଗୁଟେ କଲର୍ର ବଜାରକେ ଆସଲା, ପ୍ରାଣୀ ମିତ୍ର ମାନକର୍, ବ୍ୟାଙ୍କ ମିତ୍ର ମାନକର୍ ସମସ୍ତ ଗୁଟେ କଲର୍ର ବଜାରକେ ଆସଲା, କିନ୍ତୁ CRPCM ମାନକର୍ ବଜାରକେ ଦୁଇଟା କଲର୍ ଆସଲା। ଗୁଟେ ଇସତ୍ ଅରେଞ୍ଜ କଲର୍ ଅଛେ, ଆଉ ଗୁଟେ ଅଛେ ୟେଲୋ କଲର୍। ସେ ୟେଲୋ କଲର୍ଟା ନାଇଁ ଚଲେ। ସମସ୍ତଙ୍କୁ ଅନୁରୋଧ ମୋର୍ ଯେ ୟେଲୋ କଲର୍ଟା ନାଇଁ କିଣବେ, ନେକ୍ସଟ କିଣଲା ବେଲକେ ଅରେଞ୍ଜ କଲର୍ଟା କିଣବେ, ସେଟା ହିଁ ଚଲବା। ଆଉ ଏ ହେଲା ଆଜିର ମେସେଜ। ଏମିତି ମେସେଜ କିମ୍ବା ନୂଆ ନୂଆ ଇନଫରମେସନ୍ ପାଇବାର୍ ଲାଗି ମୋର୍ ଚ୍ୟାନେଲ୍ ସହିତ ଯୁଡ଼ି ହେଇକିରି ରହିଥାଉନ୍ ଆଉ ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗସାଥି ମାନକେ ସେୟାର କରୁନ୍। ନମସ୍କାର, ରହିଲି, ଜୟ ଜଗନ୍ନାଥ।